ହ୍ୟାଲୋ, ଟାଟା, ଜୁହାର, ଜୟ ମା ସମଲେଇ, ଜୟ ଭୋଲେନାଥ। Welcome to ମୋର ନ୍ୟୁ ବ୍ଲଗ ଭିଡ଼ିଓ। ତ ଆଜକା ଆମର୍ ଗାଁରେ ଜୋରସୋରରେ ବର୍ଷା ହେଇଛେ। ତ ଆଜିର ଭିଉଟା ଏତ୍କି ଭଲ୍ ଦିଶୁଛେ ଯେ କହେଲେ ନାଇଁ ସରେ। କାଣା ଭୁଲି ଗଲେନ ବୋଲୁଥିଲ? ଭିଡ଼ିଓ ବନାବାରଟା ବନାମା, ବାକି ତମେ ଟିକେ ଛୋଟ୍ଟେ ଆମେ କ୍ରିଏଟର ତ ହୋ, ତ ଆମେ ଇହାଦେ ଆଲୁ ବାଗିର୍ ଜିରୋ ଅଛୁଁ, ତ ତମେ ଗୁଟେ ଗୁଟେ ଫଲୋ କରବ, ତ ମୁଇଁ ସାଙ୍ଗେ ସାଙ୍ଗ ଫଲୋ ବେକ୍ ଦେମି। ତ ଚାଲ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ନିଶ୍ଚୟ ଲାଇକ୍ଟେ ଫଲୋଟେ କରବ। ତ ସବୁବେଲେ ମୋର୍ଟା ଫେସବୁକ୍ରେ ଗୁଟେ ଗୁଟେ ନୂଆ ନୂଆ ବ୍ଲଗ ଆସୁଥିବା। ତ ଆମର୍ ଗାଁରେ ଜଷ୍ଟ ଇହାଦେ 4:30, 5 ହେନ୍ତା, 5:30 ହେଲାନ, ତ ବର୍ଷା ହେଇଛେ। ତ ମୁଇଁ ଇହାଦେ ତମକୁ ମାନକୁ ଭିଉ ଟିକେ ଦେଖେଇଦେମି ବ୍ୟାକ୍ ସାଇଡ୍ କ୍ୟାମେରା କରି କରି। ତ ଚାଲ ଦେଖମା ଇହାଦେ। ଦେଖ, ଇଟା ହେଇଗଲା ଆମର୍ ଗାଁର ରାସ୍ତା, ଯେନ୍ଟା କି ରାସ୍ତାଟା ତମେ ଯିବ ବିଜେପୁର ବି ଯିବ, ଇଆଡ଼କେ ଯିବ ବେଲେ ବି ସାଇପାଲି ତମେ ଯାଇପାରବ। ତ ଇଟା ବର୍ତ୍ତମାନ ଇଟା ନୂଆ ରୋଡ ହେଇ ସାରଲାନ। ତ ଦେଖିପାରୁଥିବ, ଇଟା ସବ୍ କୁଡ଼ି କରି ଇଟା ପକା ହେଇଛେ। ତ ମୁଇଁ ଇଆଡ଼କେ ଟିକେ ଦେଖେଇ ଦଉଛେଁ। ଦେଖ, ଭିଉଟା କେନ୍ତା ଦିଶୁଛେ ଦେଖ ୟାର, ମସ୍ତ ପୁରା ଗୁଡ୍ କ୍ଲିନ୍ ଦିଶୁଛେ ପୁରା। ଦେଖ, କାଁ କରି ବେଲେ ବର୍ଷା ହେଲେ ଗୁଟେ ଅଲଗା ଲାଗ୍ସି ଏନଭାରମେଣ୍ଟଟା। ଦେଖବାର୍କେ ଗଲେ ବି ସବୁଆଡ଼େ ଗଛ୍ ପତର୍ ଡାହି ବି ହେଇ ସାରଲାନ। ଅଷାଢ଼ ମାସେ ତ ହେସି, ବାକି ଖରା ମାସେ ସବୁ ଝଡ଼ି ଯାଏସି। ତ ମୁଇଁ ଦେଖେଇ ଦଉଛେଁ ଭିଉ। ଦେଖ, ଦେଖ କେନ୍ତା ଦିଶୁଛେ, ୱାଓ, ଭେରି ନାଇସ୍। ଦେଖ, ତାର୍ ଲାଗିର୍ ବର୍ଷା ହେଲେ ସମସ୍ତେ ପସନ୍ଦ କରସନ୍। ଆର୍ ଖରାରେ ହେଲେ କେତେ ରହବେ ହୋ, ଝାଲ ଗମ ଥିପି ଯାଉଛି କି ନା। ଚାଲ, ଇଆଡ଼େ ମୁଇଁ ଦେଖେଇ ଦଉଛେଁ। ଦେଖ, ତ ଇଟା ଦେଖିପାରୁଥିବ, ରୋଡକେ ଇଟା କୁଡ଼ି କୁଡ଼ି କରି ଇଟା ସାଇଡ୍ରେ ପକା ହେଇଛେ। ତ ମୁଇଁ ଇଟା ଦେଖେଇ ଦଉଛେଁ। ତ ଦେଖ, ଦେଖମା ଚାଲ ସୂର୍ଯ୍ୟ ଦେବତାକେ। ଦେଖ, କେନ୍ତା ପୁରା ବହୁତ ସୁନ୍ଦର ଲାଗୁଛେ ଏନଭାରମେଣ୍ଟଟା ଦେଖବାର୍କେ ଗଲେ। ଆମେ ଇହାଦେ ଦେଖମା ଚାଲ। ଦେଖ, ଇଟା ହେଇଗଲା ରାସ୍ତା, ସାଇଡ୍ ସାଇଡ୍ରେ ମାଏଟ୍ ପକା ହେଇଛେ। ତ ଇଆଡ଼େ ଇହାଦେ ଆଗରୁ ଇଟା ଛୋଟ୍ଟେ ରୋଡ ଥିଲା, ତ ବର୍ତ୍ତମାନ ଇଟା ବଡ଼ ହେଇ ସାରଲାନ, ତ ଆନା ଜାନା ଲାଗିର୍ ବି ବହୁତ ସୁବିଧା ହେବା।